ହ୍ୟାଲୋ, ହାଏ, ଜୟ ମା ସମଲେଇ। ହାଏ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ଏତେ ସାରା ପିଠା କାଁଜେ ବନଉଛୁଁ, ଜାନବାର୍ ଲାଗି ପୁରା ଭିଡିଓଟାକେ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଇ ବର୍ଷ ଘରେ ଦୁଇ ଦୁଇଟା ବିହାଘର ଚାଲିଛେ, ହେଥିର୍ ଲାଗି ଇଟା ଆମେ ବସଉଛୁଁ ମଙ୍ଗଲହାଣ୍ଡି। ଇଟା ମୋର୍ ନନ୍ଦର ମଙ୍ଗଲହାଣ୍ଡି ବସଉଛୁଁ। ଇଟା ଆମର୍ ସବୁ ରେଡି ହେଇଗଲାନ। ଆରସା ପିଠା ବନା ଚାଲିଛେ ଆଉ କାକରା ପିଠା ବନା ଚାଲିଛେ। ମତେ ଆରସା ପିଠା ବନେଇ ନି ଆଏସି ବୋଲି ମୁଇଁ କାକରା ପିଠା ବନଉଛେ। ଇଟା ମୋର୍ କାକି ଶାଶ୍ ମାନେ ବନଉଛନ୍ ଆରସା ପିଠା। ଆଉ ବହୁତ୍ କହୁଛନ୍ କି ବହ ଢୁକେଇକି କାଏଁ ଫାଇଦା, ବହକେ ଆରସା ପିଠା ବନେଇ ନି ଆଏସି କହିକି। ବେଲେ ଫ୍ରେଣ୍ଡସ୍, ମୁଇଁ ଆଜ୍ ଆପଣଙ୍କର୍ ମାନଙ୍କର୍ ଆଗେ ଶପଥ ନଉଛେଁ କି ଆମର୍ ଘରେ ନେକ୍ସଟ ଯାହାର୍ ବି ବିହାଘର ହଉ, ହେଥି ଆରସା ପିଠାଟା ମୁଇଁ ବନାବି। ଇ ବର୍ଷଟେ ମୁଇଁ ପ୍ରାକ୍ଟିସ୍ କରି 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 ମୁଇଁ ଆର ବର୍ଷକେ ଶିଖି ଯାଇଥିବି, ହଁ କି ନି? ଦେଖବେ ଆପଣମାନେ ବି କି ଭିଡିଓନେ ମୁଇଁ ହିଁ ଆରସା ପିଠା ବନଉଥିବି ଆଉ ବହୁତ ଟେଷ୍ଟି ହିଁ ହେଇଥିବା। ଇଟା କାକି ବନଉଛନ୍, ବହୁତ ବଢ଼ିଆ ହେଇଥିଲା। ଇଟା ଆମର୍ ପୂଜା କରବାର୍ ଲାଗି ସବୁ ରେଡି ବି ହେଇଯାଇଥିଲା ନ। ଇଟା ଆରସା ପିଠା, କାକରା ପିଠା, ଖଜା, ବହୁତ ସାରା ରେଡି ହେଇଯାଇଥିଲା ଆମର୍ ଜିନିଷ୍ ମାନେ। ଇଟା ଆଉ ଏକ୍ସଟ୍ରା ଆମେ ବନେଇଥିଲୁ ଆମର୍ ଛୁଆମାନଙ୍କର୍ ଲାଗି, କାରଣ ଆମର୍ ବହୁତ ସାରା ଛୁଆ ଅଛନ୍, ସେମାନେ ଖାଇବେ କହିକି। ଆଉ ଇଟା ଆମର୍ ଶାଶ୍ ବହର କଥା ଚାଲିଥିଲା କି ଆମେ ନେକ୍ସଟ କାଏଁ କାଏଁ ଭିଡିଓ ବନାମୁ କହିକି। ଆଉ ଆପଣମାନେ ଆମର୍ ଭିଡିଓ ଦେଖିକେ ଚାହୁଁଛନ୍ କି ନି, ବତାବେ, ହେଲା। ଦେଖୁନ୍, ଆମର ପୂଜା କମ୍ପ୍ଲିଟ୍ ହେଇଗଲାନ। ମୁଇଁ ଆପଣକେ ପୂଜାର ଭିଡିଓ ନେକ୍ସଟ ଡେ ଛାଡ଼ବି, କାଏଁଯେ କି ଏଖେନ୍ ଖାଲି ଆମର ରନ୍ଧା ବଢ଼ାର ହିଁ ମୁଇଁ ଛାଡ଼ିଛେଁ, ଆଉ ଗୁଟେ ଭିଡିଓ ମୁଇଁ ଏଡିଟ୍ କରବି ପୂଜାର ହିଁ, ଦେଖବ। ଦେଖୁନ୍, ଇଟା ଆମର ପୂଜା ସରିକି ଇଟା ଛୁଆମାନଙ୍କର ଲାଗି ଖାଇବାର୍ ଦଉଛୁଁ। ଆମର ଛୁଆମାନଙ୍କର କଥା ତ କହେଲେ ନି ସରେ, ସେମାନେ ସବୁ ଖେଲବାର୍ ନେ ଏତ୍କି ମାତି ଯାଇଛନ୍ ଯେ ନି କହୁନ୍ ନ। ଇଟା ଆମର ରେଡି ହେଇଗଲାନ ଛୁଆମାନଙ୍କର ଖାନା ପିନା। ଇଟା ଆମେ ଭୋଗ ପାଇକି ତାପରେ ଆମେ ଲଞ୍ଚ ଲାଗି ପ୍ରିପାରେସନ୍ କରମୁ। ଦେଖୁନ୍, ଲଞ୍ଚର ବି ରେଡି ହେଇଗଲାନ। ମୁଇଁ ବନଉଛେ ମସରୁମ୍। ଖାଲି ପୂଜା ପାଠରେ ନା ପେଟ୍ ପୂଜା ନି କରଲେ ହଉଛେ? ହେଥିର୍ ଲାଗି ଇଟା ମୁଇଁ ମସରୁମ୍ ତରକାରୀ ବନେଇ ଦଉଛେ। ଦେଖୁନ୍ କେନ୍ତି ଲାଗୁଛେ। ଭଲ୍ ନି ଲାଗଲେ ବି ମୁଇଁ ଏତେ ପଚରେ ପଚରେ ଲୋକକେ ଇରିଟେଟ୍ କରିଦେସି, ସେ ବାଧ୍ୟ ହେଇକି ଭଲ୍ ହିଁ ହେଇଛେ କହେସନ୍। ଇଟା ଆମେ ଲଞ୍ଚ ରେଡି ହେଇଗଲାନ।